ବର୍ଥଡେ କେକ୍ ରେଡି ହେଇଗଲା। Happy birthday to you. Birthday gift ଭୁଲି ଯାଇଥିଲି। ହ୍ୟାଲୋ ଫ୍ରେଣ୍ଡ, ସବକୁ ମୋର ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର କୃପାରୁ ଭଲରେ ଥିବେ। ଆଉ ବହୁତ ଦିନ ପରେ ଏଇଟା ମୋର୍ ଭିଡ଼ିଓ ଆସୁଛେ। ଆଉ ମୋର୍ ଦେହ ଟିକେ ଖରାପ ଥିଲା, ଭଏସ୍‌ରୁ ଆପଣମାନେ ଜାଣିପାରୁଥିବେ, ବୋଇଲେ ଥଣ୍ଡା ଜର ଟିକେ ହେଇଥିଲା, ଦୁଇ ଜଣଙ୍କର ଦେହ ଏକା ଖରାପ ଥିଲା। ତ ଆଜି ମିଷ୍ଟରଙ୍କର ବର୍ଥଡେ ଅଛେ, ଆଜି ବେଲେ କାଲି ଅଛେ। ଆଜି ହଉଛେ 5 ତାରିଖ ସଣ୍ଡେ, ଆଉ କାଲି ହଉଛେ 6 ତାରିଖ ମଣ୍ଡେ। 6 ତାରିଖ ତାଙ୍କର ବର୍ଥଡେ ଅଛେ। ତ ଏଇଟା କାର୍ତ୍ତିକ ଚାଲିଛେ, ତ କାଲି ମଣ୍ଡେ ଅଛେ। ତ ମୋର୍ ଉପାସ ଅଛେ, ଉପାସ ବେଲେ ଅରୁଆ ହବିଷ ଯେନ୍ତା କରି କରି ବିନା ପିଆଜ ଲେସୁନ୍‌ର ଖାନା ଘରେ ଏକା ଖାଇବାର୍ ଲାଗି ପଡ଼ବା। ତ ହେଥିର୍ ଲାଗି ଏବେ ମିଡ୍ ନାଇଟ୍‌ରେ ତାଙ୍କର୍ ବର୍ଥଡେ ସେଲିବ୍ରେଟ୍ କର୍ମା। ଆଉ କିଛି ନାଇଁ, ବାସ୍ ଟିକେ ଖାଲି କେକ୍ ଗୁଟେ ବନାମି, ସିମ୍ପଲ୍ କେକ୍, ବାସ୍ କାମ୍ ଚଲୁ, ଯେନ୍ତା କି ଚକୋଲେଟ୍ କେକ୍ କରି କରି ଟିକେ ଜଷ୍ଟ ମତେ ଯେନ୍ତା ଆଏସି, ବେଶୀ ଭଲସେ ବି ମୁଇଁ ନାଇଁ ଜାନି ବନେଇ। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ମୋର୍ ବର୍ଥଡେରେ ନା ସବୁଥର ସରପ୍ରାଇଜ୍ ଦେସନ୍ ମତେ। ଆଉ ମୁଇଁ ଖାଲି ତାଙ୍କର୍ ବର୍ଥଡେ ଥରେ ନ କରିଛେଁ, ଜଷ୍ଟ ମ୍ୟାରେଜ୍ ବର୍ଷ ଯେନ୍ ପହଲା ଥର ହିଁ ତାଙ୍କର୍ ବର୍ଥଡେ ଏନ୍ତା ସେଲିବ୍ରେଟ୍ ରାତିରେ ଏକା କରିଥିଲି। ତ କରି ନାଇଁ ପାରୁଥାଇ, ମୁଇଁ ତାଙ୍କର୍ ସାଙ୍ଗେ ହିଁ ନାଇଁ ରହେ। ସେକେଣ୍ଡ ଥର ତ ଆମେ କନ୍ୟାକୁମାରୀରେ ଥିନୁ, ଗଲା ବର୍ଷ ତ ଘରେ ଥିନୁ, ତ ଇ ବର୍ଷ ସାଙ୍ଗେ ଅଛେଁ, ତ ନାଇଁ କଲେ ଭଲ୍ ବି ନାଇଁ ଲାଗେ, ହେଥିର୍ ଲାଗି କେକ୍ ଗୁଟେ ବନେଇ କରି ଜଷ୍ଟ କରିଦଉଛେଁ। ତାଙ୍କୁ ସରପ୍ରାଇଜ୍ ଦେମି ଭାବୁଥିଲି, ତ ଆଉ ସରପ୍ରାଇଜ୍ କାଣା ଦେଇହେବା? ଆଉ କେକ୍‌ର ସାମାନ ସବୁ ତ ସାମାନ ଥିସି ଘରେ, ବାକି ଚକୋଲେଟ୍ ଇଟା ଗୁଟେ ଅନେଇ କଲି ତ ସେ ଜାନିଗଲେନ କି କେକ୍ ବନାବେ, ଇଏ କରବେ ବୋଲିକରି। ତ ଫିର୍ ବି ସେ ଏବେ ନାଇଁ ଶୋଇବାର୍ ତାଲି, ବାକି ବେଡରୁମ୍‌କେ ଗଲେନ। ଆଉ ଦେଖୁଁ କେନ୍ତା କାଣା ସେଲିବ୍ରେଟ୍ କର୍ମା ଯେ, କେତେ ଦୂର୍ ମୁଇଁ କରିପାରୁଛେଁ ଯେ। ଆଉ କେକ୍ ମୋର୍ ତ ସବୁବେଲେ ଭଲ୍ ବନସି ବି ନାଇଁ ବି ବନେ, କେନ୍ କେନ୍ ଥର ବିଗିଡ଼ି ଯାଏସି। ଇଥର କେନ୍ତା ହେବା ଯେ କେଜାନି। ତ ଚାଲୁନ୍, ଏବେ ସବୁ ତିଆରି କରସି। ଏବେ ଡିନର୍ ଫିନର୍ ସବୁ ସରିଗଲାନ, ସବୁ କାମ୍ ବି ସାରିଦେନିନ, କିଚେନ୍ କ୍ଲିନ୍ କରି ସାରିନିନ। ତ ଜଲ୍ଦି ଜଲ୍ଦି ସବୁ ରେଡ଼ି କରସି। 10 ବାଜିଗଲାନ, 12 ବଜେ ଆଗରୁ ସବୁ ରେଡ଼ି କରବାର୍ ଅଛେ। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଆଉ ଦେଖୁଥାଉନ୍ ମୁଇଁ କେନ୍ତା କାଣା କରୁଛେଁ ଯେ। ଆଉ ଇଟା କେକ୍‌ର ଲାଗି ନା ମୁଇଁ ତିନ୍ ପ୍ରକାରର ବିସ୍କିଟ୍ ନେଇଛେଁ, ଟାଇଗର, ଓରିଓ ଆଉ ଟ୍ରିଟ୍। ଆପଣମାନେ ଚାହେବେ ବେଲେ ଗୁଟେ ପ୍ରକାରର ବି ଚକୋଲେଟ୍ ବିସ୍କିଟ୍‌ରେ ବନେଇ ପାରବେ। ଆଉ ମୁଇଁ ଛୋଟ୍ କେକ୍ ବନଉଛେଁ, ହେଥିର୍ ଲାଗି କମ୍ ବିସ୍କିଟ୍ ନେଇଛେଁ, ବେଶୀ ବଡ଼୍ କେକ୍ ନାଇଁ କରବାର୍। ଆପଣମାନେ ଯେନ୍ ହିସାବେ କେକ୍ ବନାବେ, ସେ ହିସାବରେ ନେବେ ବିସ୍କିଟ୍। ଆଉ ଇନ ମୁଇଁ ବିସ୍କିଟ୍‌କେ ଟୁକଡ଼ା ଟୁକଡ଼ା କରି କରି ଗୁଟେ ଫାଇନ୍ ପେଷ୍ଟ ପୁରା ବନେଇ ନେଇଛେଁ, ଦେଖୁନ୍। ଆଉ ପୁରା ଫାଇନ୍ ହେବାର୍ କଥା, ଟିକେ ବି ନାଇଁ ରହେବାର୍ କଥା। ଯେନ୍ତା କରିଛେଁ ଦେଖୁନ୍, ପୁରା ଫାଇନ୍ କରି। ଆଉ ଇଟା ଇଆଡ଼େ ନା ମୁଇଁ ଇଟଲି ଛାଞ୍ଚ ନେଇଛେଁ, ଆଉ ଇନ ନୁନ୍ ପକେଇ କରି ନା ଗୁଟେ କଟୋରୀ ଦେମି, ଇନ ଷ୍ଟାଣ୍ଡ ବି ଦେଇ ପାରବେ। ଆଉ ଇଟାକେ ପୁରା ଢାକି କରିକିନି 10ରୁ 15 ମିନିଟ୍ ପୁରା ଗରମ୍ ହେବାର୍ ଲାଗି ଛାଡ଼ିଦେମା। ଆଉ ଇନ ମୁଇଁ 1 କପ୍ ହିଁ ଗୁରସ୍ ନେଇଛେଁ, ଆଉ ଇଟାକେ ପୁରା ମିକ୍ସ କରମି। ଗୁଟେ ଫାଇନ୍ ପେଷ୍ଟ ବନାମି, ଆଉ ବେଶୀ ବି ପତଲା ନାଇଁ କି ବେଶୀ ମୋଟା ନାଇଁ, ପୁରା ମିଡ଼ିୟମ୍ କରି କରି ବନାମି। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଇ କନସିଷ୍ଟେନ୍ସିରେ ବନାବାର୍ ଅଛେ। ଆଉ ଇନ ମୁଇଁ ନା ଗୁଟେ କଟୋରୀ ନେଇଛେଁ, ଟିଫିନ୍ ଡବାଟେ ନେଇଛେଁ। ଆପଣମାନେ ଚାହେବେ ବେଲେ ଯେନ୍ତା ବି ହଉ ଗୁଟେ କଟୋରୀ ନେଇ ପାରବେ। ମୁଇଁ ଷ୍ଟିଲ୍‌ର ଗୁଟେ ନେଇଛେଁ ଟିଫିନ୍ ଡବାଟେ। ଆଉ ଇନ ଟିକେ ତେଲ୍ ସବୁଆଡ଼େ ଲଗେଇ ଦେଇଛେଁ। ଆଉ ତାର୍ ଉପରେ ଟିକେ ନା ଇନ ଅଟା ଝିଟି ଦେବେ, ଯେନ୍ତାକି ମୁଇଁ ଇନ କରିଛେଁ, ଭିଡ଼ିଓରେ ଦେଖିପାରୁଥିବେ ଆପଣମାନେ। ଆଉ ଇନ 1 ଚାମଚ ବେକିଂ ପାଉଡର ନେଇଛେଁ ଆଉ ଟିକେ ଗୁରସ୍ ପକେଇ ଦେଇଛେଁ, ଯେନ୍ତାକି ସବୁଆଡ଼େ ବେକିଂ ପାଉଡରଟା ଲାଗିକରି ରହେବା କେକ୍‌ରେ। ଆଉ ଭଲ୍‌ସେ ମିକ୍ସ କରବେ। ଭଲ୍‌ସେ ବେଲେ ବେଶୀ ଫେଣ୍ଟବାର୍ ନାଇଁନ, ଟିକେ ଖାଲି ଏନ୍ତା ଫେଣ୍ଟବାର୍ ଅଛେ। ଆଉ ଆପଣମାନେ ଚାହେବେ ବେଲେ ଇନୋ ବି ନେଇ ପାରବେ, ବାକି ମୁଇଁ ଯେନ୍ତାକି ବେକିଂ ପାଉଡର ନେଇଛେଁ, ବେକିଂ ସୋଢ଼ା ଗୁଟେ ଆଏସି, ବେକିଂ ପାଉଡର ଗୁଟେ ଆଏସି, ତ ବେକିଂ ପାଉଡର ନେଇଛେଁ, ଯେନ୍ଟାକି କେକ୍‌ରେ ପଡ଼୍ସି। ଆଉ ଏବେ ଯେନ୍ କେକ୍ ଟିନ୍‌କେ ମୁଇଁ ରେଡ଼ି କରିଥିଲି, ସେଥିରେ ଦେଇଦେଲି। ଆଉ ଦେଖିପାରୁଥିବେ ବେଟର୍ କେତେ ମୋଟା ଆଉ କେତେ ଗାଢ଼ା ହେଇଛେ, କେତେ ପତଲା ହେଇଛେ, ଏଇ ହିସାବେ ହିଁ କରବେ। ଆଉ ଇଟା ପୁରା ଗରମ୍ ହେଇଗଲାନ, ଆଉ ଏବେ ପୁରା ଇନ ସାବଧାନୀରେ ରଖ୍ବେ, ନାଇଁ ତ ପୁରା ହାତ୍ ବି ଜଲିଯିବା, ବହୁତ ହି ଗରମ୍ ଥିସି। ଆଉ ବେଶୀ ଟାଇମ୍ ବି ନାଇଁ ଲାଗେ, 15 ମିନିଟ୍ ଭିତରେ ହିଁ ହେଇଯିବା। 15ରୁ 20 ମିନିଟ୍ ଭିତରେ ପୁରା କେକ୍ ରେଡ଼ି ହେଇଯିବା। ଚେକ୍ କରବେ ମଝିରେ ଥରେ, ଯଦି ନାଇଁ ହେବା ବେଲେ ଫେର୍ 10 ମିନିଟ୍ ବସେଇଦେବେ। ଆଉ ମୁଇଁ ଏଇଟା 15 ମିନିଟ୍ ପରେ ମୁଇଁ ଚେକ୍ କରମି, ଦେଖିବେ। ଏଇଟା ଏବେ କେକ୍ ବସିଛେ, ଆଉ ଏବେକା ମୁଇଁ ଟିକେ କେକ୍ ଡେକୋରେଟ୍ କରବାର୍ ପ୍ରିପେୟାର କରୁଛେଁ। ଆଉ ଏଇଟା ବିସ୍କିଟ୍ ପାଉଡର୍‌ରେ ନା 2 ଚାମଚ ଗୁରସ୍ ପକେଇ କରି ଏଟାକେ ଯେନ୍ତା ଅଟା ଚଟକିସନ୍, ସେନ୍ତା ଗୁଟେ, ଯେନ୍ତା କି ଅଟାର ହେସି ଡୋ, ସେନ୍ତା ବନାବାର୍ ଅଛେ। ଆଉ ବେଶୀ ଟିକେ ଏଇଟା ପାଣିଆ ଭଲିଆ ହେଇଗଲା। ତ ଟିକେ ଶୁଖା ହେଇଥିଲେ ଆଉ ଟିକେ ଭଲ୍ ହେଇଥିତା। ଫାର୍ଷ୍ଟ ଟାଇମ୍ ଇଟା ମୁଇଁ କରିଛେଁ, ହେଥିର୍ ଲାଗି ଟିକେ ବିଗିଡ଼ି ଗଲା ଇଟା ଇ ସେପ୍। ଆଉ ଇଟା ମୁଇଁ ରୋଜ୍ ବନଉଛେଁ, ଆଉ ଏନ୍ତା ପ୍ଲେଟ୍ ପ୍ଲେଟ୍ କରି କରି, ଗୋଲ୍ କରି କରି ଏନ୍ତା ସବୁକେ ଇଟା ମୋଡ଼ିଦେମି। ଆଉ ପୁରା ଦେଖୁନ୍, କେତେ ସୁନ୍ଦର୍ କରି ରୋଜ୍ ଗୁଟେ ବନବା। ବହୁତ ହି ସିମ୍ପଲ୍ କରି ହେସି, ବହୁତ ଇଜି ଇ ପ୍ରୋସେସ୍‌ଟା, ମତେ ବହୁତ ହି ଇଜି ଲାଗଲା। ଦେଖୁନ୍, ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟରେ ବତାବେ, ଆଉ ଏନ୍ତା ବନେଇ କରି କେକ୍‌ରେ ଡେକୋରେଟ୍ କରବେ। ଆଉ ଏଟାକେ ମୁଇଁ ଦୁଇ ପିସ୍ କରିଦେଇଛେଁ। ମୁଇଁ ତିନ୍ ପିସ୍ କରମି ଭାବୁଥିଲି, ତ ନାଇଁ ହେଲା ଫିର୍ ବି, ହେଥିର୍ ଲାଗି ଦୁଇ ପିସ୍ କରିଦେଲି। ଦୁଇ ପିସ୍ ଦେଖୁନ୍, କେନ୍ତା ସୁନ୍ଦର୍ ହେଇଛେ ପୁରା ରୋଜ୍। ଆଉ ଏଟା ଦେଖୁନ୍, କେକ୍ ପୁରା ରେଡ଼ି ହେଇଗଲାନ, ପୁରା ମସ୍ତ ହେଇଛେ। ଚେକ୍ କରି ଦେଖୁନ୍, ହେଲାନ କେଁ ଯେ। ପୁରା ପରଫେକ୍ଟ। ମୁଇଁ ଏଟା କେକ୍‌କେ ଡେକୋରେଟ୍ କରମି ଡାଏରୀ ମିଲ୍କ ଚକୋଲେଟ୍। ଡାଏରୀ ମିଲ୍କ ଚକୋଲେଟ୍‌ର ଅଧା ନେଇଛେଁ ମୁଇଁ, ଆଉ ଏଟାକେ ଚକୋଲେଟ୍‌କେ ନା ମେଲ୍ଟ କରମି ଗୁରସ୍ 2 ଚାମଚ ଦେଇକରି। ଏଟା ପାନି ଏନ୍ତା ଡବକୁଥିବା ଆଉ ଦେବେ, ଗୁଟେ ବଡ଼୍ କଟୋରୀରେ କରବେ। ମୋରଟା ଛୋଟ୍ କଟୋରୀ ହେଇଯାଇଥିଲା, ତ ଟିକେ ପ୍ରୋବ୍ଲେମ୍ ହେଲା। ଆଉ ଇଆଡ଼େ ଦେଖୁନ୍, କେକ୍ ବି ପୁରା କେତେ ମସ୍ତରେ ହିଟ୍, ତାର୍ ସୁକେ ହିଟ୍ ହେଇଯାଇଛେ, ଫିର୍ ବି ମୁଇଁ ଟିକେ ନାଇଫ୍‌ରେ ଇଆଡ଼େ ସିଆଡ଼େ କରିଦେଲି। ଦେଖୁନ୍, ପୁରା ତାର୍ ଆପେ ହିଁ ଖୁଲି ଯାଉଥିଲା, ମତେ ଖୁଲବାର୍ ଲାଗି ବି ବେଶୀ ନାଇଁ ପଡ଼େ। ଦେଖୁନ୍, ପୁରା କେତେ ସ୍ମୁଥ୍ ହେଇଛେ, କେତେ ସ୍ପଞ୍ଜି ହେଇଛେ। ଆଉ କେକ୍ ମୁଇଁ କାଟିକରି ତ ଆପଣମାନଙ୍କୁ ଦେଖେଇ ନାଇଁ ପାରେ, ଇଟା ଯେହେତୁ ବର୍ଥଡେ କେକ୍ ବନଉଛେଁ, ମୁଇଁ କାଟିଦେମି ବେଲେ ଆଉ କାଣା। ବହୁତ ହି ସ୍ପଞ୍ଜି ବନିଥିଲା ବାକି କେକ୍। ଆଉ ଦେଖୁନ୍, ଇଟା ଯେନ୍ ଚକୋଲେଟ୍‌କେ ମେଲ୍ଟ କରିଥିଲି, ସବୁଆଡ଼େ ଲଗେଇଦେଲି। କେକ୍ ରେଡ଼ି ହେଇଗଲାନ, ଆଉ ଟିକେ ଡେକୋରେଟ୍ କର୍ମା। ତ କେକ୍ ଉପରେ ନା ଚକୋଲେଟ୍ ମେଲ୍ଟ କରି କରି ଲଗେଇ କରି ଛାଡ଼ିଦେଲି 15 ମିନିଟ୍ ଭଲିଆ। ଆଉ ବହୁତ ହି ଟାଇମ୍ ହେଇଯାଇଥିଲାନ, ଆଉ 10ରୁ 15 ମିନିଟ୍ ବାକି ଥିଲା, ତ ମୁଇଁ ପୁରା ହରବଡ଼ିରେ ସବୁ ସର୍ଟ ଫର୍ମରେ ଏକା ଲେଖିଦେଲିନ। ଆଉ ମତେ ଥଣ୍ଡା ଖାଁସି ହେଇଯାଉଥିଲା, ତ ମୁଇଁ ଭଲସେ ଫୁକି ବି ନାଇଁ ପାରୁଥାଇ, ହେଥିର୍ ଲାଗି ଏକା ମତେ ଟିକେ ସର୍ଟ ଫର୍ମରେ କରବାର୍ ପଡ଼ଲା। ଆଉ ଏକଲା ହିଁ ସବୁ କଲି, ପୁରା ବହୁତ ହି ଟାୟାର୍ଡ଼ ବି ଲାଗିଯାଉଥିଲାନ। ପୁରା 10 ବଜେରୁ କଣ୍ଟିନ୍ୟୁଅସଲି କରୁଥିଲି, 12ରୁ ପ୍ଲସ୍ ବି ହେଇଗଲା, ଲାଷ୍ଟ ଟାଇମ୍ ବି ହେଇଗଲା, 12:05 ହେଇଯାଇଥିଲାନ। ତ ଏକଲା ଥିଲି ବୋଲି ଟିକେ ମେହନତ କରବାର୍ ଲାଗି ପଡ଼ଲା ବେଶୀ। ଟାଇମ୍ ହେଇଗଲାନ, ହେଥିର୍ ଲାଗି ପୁରା ସର୍ଟ ଫର୍ମରେ ଲେଖିଦେନି। ତ କେକ୍ ଟିକେ ଡେକୋରେଟ୍ କରବାର୍ ଅଛେ, ତାହେଲେ ଯିମା। 10ରୁ 15 ମିନିଟ୍ ପରେ ଦେଖୁନ୍, ଯେନ୍ ଚକୋଲେଟ୍ ମେଲ୍ଟ କରି କରି ପକେଇଥିଲି କେକ୍ ଉପରେ, ପୁରା ଭଲସେ କେକ୍‌ରେ ସ୍ପ୍ରେଡ୍ ହେଇଯାଇଛେ ଆଉ କେତେ ସାଇନିଂ ମାରୁଛେ। ତ ଯେନ୍ ରୋଜ୍ ବନେଇଥିଲି, ସେଟାକେ ମୁଇଁ ଲଗେଇଦେଲି ଆଉ ଦୁଇ ପିସ୍ ଇଟା ଚକୋଲେଟ୍ ଦେଇ ଦଉଛେ ଆଉ ଏନ୍ତା ହିଁ ଡେକୋରେଟ୍ କରିଦେଲି। ଟାଇମ୍ ହେଇଯାଇଥିଲାନ, ଆଉ ମୁଇଁ କ୍ରିମ୍ ବି ବନେଇଥିଲି ଲେଖବାର୍ ଲାଗି ହେପି ବାର୍ଥଡେ କରିକିରି, ତ ସେଟା ଆଉ ନି ଲେଖି ପାରିନିନ, ଟାଇମ୍ ହେଇଯାଇଥିଲାନ ବୋଲିକରି। ଆଉ ଏଟା ଚକୋଲେଟ୍‌କେ ନା ଏନ୍ତା ହିଁ କ୍ରସ୍ କରିଦେଇଛେଁ ଆଉ ଚକୋଲେଟ୍‌କେ ଏଟା ଟିକେ ଡେକୋରେଟ୍ କରିଦେଇଛେଁ ଏନ୍ତା ହିଁ। ଆପଣମାନେ ଚାହିଁବେ ବେଲେ ଏନ୍ତା ନାଁ ବି ଲେଖିପାରବେ। 1 ଚାମଚ ଚିନିକେ ଫାଇନ୍ ପାଉଡର୍ ବନେଇଦେବେ ଆଉ ଅଧା ଚାମଚ ବଟର୍ ନେଇକରି ନା ମିକ୍ସ କରିକରି ଗୁଟେ କ୍ରିମ୍ ବନାବେ ଆଉ ଗୁଟେ ପକେଟ୍‌ଟେ ନେଇଯିବେ ଆଉ ସେଥିରେ ଲେଖିପାରବେ। ଗୁଟେ ଗୁରସ୍ ପକେଟ୍ କି ଦହି ପକେଟ୍ ଛୋଟ୍ କରି କାଟିକରି ତ ଏନ୍ତା କରି ଲେଖିପାରବେ। ଆଉ ଏଇଟା ଦେଖୁନ୍, ବର୍ଥଡେ କେକ୍ ରେଡ଼ି ହେଇଗଲା। କେକ୍ ରେଡ଼ି ହେଇଗଲା ଆଉ ଡେକୋରେଟ୍ ବି ହେଇଗଲା। ବହୁତ ହରବଡ଼ିରେ କରିଦେଲି ଆଉ 2 ମିନିଟ୍ ଖାଲି ବାକି ଅଛେ। ଜଲ୍ଦି ଜଲ୍ଦି ଯାଇକରି ମିଷ୍ଟର୍‌କେ ଆନମା। ଉଠେଇଦେଲି ଥରେ ମୁଇଁ, ଫେର୍ ଦେଖୁଁ ଏବେ ଶୁଇ ପଡ଼ିଛନ୍ କି କାଣା ଯେ। ତା ବାର୍ଥଡେର ଡେକୋରେଟ୍ ଆଉ ଏଇଟା ହେଲା ବାର୍ଥଡେ କେକ୍। କେନ୍ତା ହେଇଛେ ଯେ ଆପଣମାନେ କମେଣ୍ଟରେ ବତାବେ। ଆଉ କାହାକେ ରେସିପି ଦରକାର ଅଛେ ବେଲେ କମେଣ୍ଟ କରବେ, ମୋର୍ କାମ ଚାଲୁ ବାର୍ଥଡେ କେକ୍‌ର। ତ ଚାଲୁନ୍ ଯିମା, ଏବେ ମିଷ୍ଟର୍‌କେ ଉଠାମା। Happy birthday to you. ଶୋଇବାର ଆକ୍ଟିଂ, ଉଠି ସାରଲେନ ଆରୁ। Happy birthday to you. ଇସ୍, ହସି ତ ଦେଖ। ତମର ଲାଗି ସରପ୍ରାଇଜ୍ ଅଛେ, ଚାଲ। ମସ୍ତ ଶୋଇଛ। କି ନିଦ। ଉଠ। କେକ୍ କାଟ। ସରପ୍ରାଇଜ୍ କେନ୍ତା ଲାଗଲା? ଆଉ ମୁଇଁ ମିଷ୍ଟର୍‌କେ ବେଡରୁମ୍‌ରୁ ଆନଲା ବେଲେ ନା ଭିଡ଼ିଓ ମୁଇଁ ଭାବଲି କି କ୍ୟାମେରା ଅନ୍ କରିଛେଁ ବୋଲି, ବାକି ଅଫ୍ କରିଦେଇଥିଲି। ଆଉ ସେଟା ଗୁଟେ ଭିଡ଼ିଓ ହେଇ ନାଇଁ ପାରଲା। ବାକି ମିଷ୍ଟର୍ ଦେଖିଲେ ଆର୍ ବହୁତ ଖୁସ୍ ହେଇଗଲେ ଆଉ ପୁରା ସରପ୍ରାଇଜ୍ ହେଇଗଲେ। ସେ ନାଇଁ ଭାବିଥେ କି ଏନ୍ତା ଡେକୋରେଟ୍ କରିଥିବେ ବୋଲି, ଖାଲି କେକ୍‌ଟେ ବନଉଛନ୍ ବୋଲି ଜାନିଥିଲେ। ଆଉ ପୁରା କେକ୍‌କେ ଦେଖିଲେ ବି ଆଉ ଖୁସ୍ ହେଇଗଲେ, ବହୁତ ଭଲ୍ ବନିଛେ କେକ୍ ବୋଲିକରି। ବର୍ଥଡେ ଗିଫ୍ଟ ଭୁଲି ଯାଇଥିଲି। ସରପ୍ରାଇଜ୍ ଦେଇଦେଲ ପୁରା ଆଜି। ପୁରା ସରପ୍ରାଇଜ୍। ଏ, ଚପଲ କେଉଁ? ଲାଗବା କେ ମତେ? ବେଲଚି ପୁରା। ମସ୍ତ ହେଇଛେ ଆର୍ ଏକ ନମ୍ବର ହେଇଛେ। ଏଟା ଦେଖୁନ୍। ଜ୍ୟାକେଟ୍, ଜ୍ୟାକେଟ୍ ବି, ସାର୍ଟ ବି, କେନ ମଗେଲ? ହେଁ? ଏକ୍ସପର୍ଟ ହେଇଯାଇଛେ ତ। ହଁ, ମସ୍ତ ହେଇଛେ। ୱାଓ, ଜ୍ୟାକେଟ୍ ଏକ ନମ୍ବର ହେଇଛେ। ବଢ଼ିଆ ହେଇଛେ ଜ୍ୟାକେଟ୍ ଆଉ। Thank you ତ କହ, ଏତେ ସୁନ୍ଦର ଗିଫ୍ଟ ଦେଇଛେ। Thank you. Thank you. ମତେ ଲାଗବା କେନ୍ତି? ମସ୍ତ ହେଇଛେ ଆଉ। ହଁ, ଏକ ନମ୍ବର ଆଉ। ଥଣ୍ଡା ଦିନ ନାଇଁ ତ ମସ୍ତ ହେଇଛେ, ପିନ୍ଧବ ଥଣ୍ଡା ଦିନ। ଥଣ୍ଡା ହେଇଗଲାନ। ସମସ୍ତେ ମିଷ୍ଟରକେ ୱିଶ୍ କରବେ, ଭଲ୍ ଭଲ୍ ୱିଶ୍ ମାନେ କରବେ, ଆଉ ବଡ଼ ମାନେ ଆଶୀର୍ବାଦ କରବେ। ବର୍ଥଡେ ସେଲିବ୍ରେଟ୍ ସରିଗଲା, 12ରୁ ବି ବେଶୀ ହେଇଗଲା, 5 ମିନିଟ୍। ଆଉ କେକ୍ ବି ବହୁତ ଟେଷ୍ଟି ଲାଗୁଛେ। କାମ ଚଲୁ, ଚଲେଇ ଦେବାର କଥା। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ସେୟାର ଗୁଟେ କରବେ, ଚ୍ୟାନେଲରେ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରବେ। ତ ଚାଲୁନ୍, ଗୁଡ୍ ନାଇଟ୍ ସମସ୍ତଙ୍କୁ। ଏବେ ଶୋଇବା, ପୁରା ଫୁଲ୍ ଟାୟାର୍ଡ ହେଇଗଲିନ, ଏକଲା ଏକା ସବୁ କରୁଛେଁ ମୁଇଁ, ତ ବହୁତ ହି ଟାୟାର୍ଡ ଲାଗଲାନ। ତ ବାଏ ବାଏ ସମସ୍ତଙ୍କୁ, ଗୁଡ୍ ନାଇଟ୍।